ଏଡ଼କି ବଡ଼ ବଡ଼ କ୍ରିଏଟର ମାନଙ୍କର ସାଙ୍ଗେ ଭେଟ ପଡ଼ିକରି ତ ପୁରା ଦିଲ ଖୁସି ହେଇଗଲା। ହେଲୋ ଗାଇସ୍, କି ଜାନିଛ, ଅଗଷ୍ଟ 16 ତାରିଖ ଥିଲା କଣ୍ଟେଣ୍ଟ କ୍ରିଏଟର ପଦମପୁରରେ ମିଟଅପ୍। ତ ସେ ଜାଗାକେ ଆମେ ବିଲ୍ ଆସିଛୁ ଆରୁ ପହଞ୍ଚି ବିଲ୍ ଗଲୁନ। ଆଉ ଇ ଜାଗାକେ ପହଞ୍ଚିଲା ବେଲେ ତ ଯେଡ଼େ ବ୍ୟାନରଟେ ଲାଗିଥିସି ଯେ ସବୁ କ୍ରିଏଟର ମାନଙ୍କରଟା। ଭଲକା ଆମେ ଇ ଜାଗାକେ ଆଗରୁ ପହଞ୍ଚି ଯାଇଥିନୁ, ନେହେତ ତ ଯେତେ ଜୋର ସେ ବର୍ଷିଲା ଯେ ପାଏନ୍ ଭିଜି ଭିଜି ଆସାର ପଡ଼ିଥିତା। ଇ ଜାଗା ତ ପୁରା ମେଲା ଥିସି, କ୍ରିଏଟର ମାନେ କେହି ନି ଆସନ୍ ବେଲେ କିଛି ଟାଇମ ଗଲା ପରେ କ୍ରିଏଟର ମାନେ ଆସି ଯାସନ୍, ତାପରେ ଆମେ ପଲେଇ ଯାସୁଁ ବସବାର୍ ଲାଗି। ଇ ଜାଗା ନ ବସିଥିସନ୍ ମୋର୍ ଫଲୋୱର ସିଷ୍ଟର ମାନେ ବେଲେ ତାକର୍ ସାଙ୍ଗେ ଟିକେ କଥାବାର୍ତ୍ତା ହେଇଦେସି। ଗୁଟେ ବଡ଼ କଥା ଗାଇସ୍, ଇନ ତ ବ୍ଲଡ ଡୋନେଟ କରୁଥିଲେ, ଯାହାର ବ୍ଲଡ ଜହ ଅଛେ ବେଲେ ସେମାନେ ବ୍ଲଡ ଡୋନେଟ କରୁଥିଲେ। ତାରପରେ ଇଆଡ଼େ ଏଣ୍ଟ୍ରି କରସନ୍ ମିଲି ସିଷ୍ଟର ଘରେ, ତାକର୍ ସାଙ୍ଗେ ଭେଟ ଭୁଟା ହେବାର୍ ଲାଗି ମୁଇଁ ପଲେଇ ଯାସି ତାକର୍ ନିକେ। ମିଲି ସିଷ୍ଟର ସାଙ୍ଗେ ତ କଥାବାର୍ତ୍ତା ହେଇକରି ବହୁତ ଖୁସି ଲାଗୁଥିଲା। ପଲେଇ ଆସୁନୁ ମନ୍ଦାକିନୀ ସିଷ୍ଟର ସାଙ୍ଗେ କଥାବାର୍ତ୍ତା ହେବାର୍ ଲାଗି। ମନ୍ଦାକିନୀ ସିଷ୍ଟର ସାଙ୍ଗେ ବିଲ୍ ଭେଟ ପଡ଼ିକରି ପୁରା ବହୁତ ଖୁସି ଲାଗଲା। ତାପରେ ଲିପି ଅର୍ପଣ ସାଙ୍ଗେ ବିଲ୍ ଫଟୋ ଫୁଟା ଟିକେ ହେଇଦେସୁଁ, ତାକର୍ ସାଙ୍ଗେ ବିଲ୍ ଭେଟ ପଡ଼ିକରି ପୁରା ବହୁତ ଖୁସି ଲାଗଲା। ଆଉ ଏତ୍କି ନ ବଲଛା କାଁ ଭିଡିଓ, ଆଗକେ ଅଛେ ଭିଡିଓ, ଜଲଦି ଜଲଦି ଫଲୋ କର, ଲାଇକ୍ କର, ଦବେଇ କରି ସେୟାର କର।